ହାଏ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଜିର ଭିଡିଓକେ ସ୍ୱାଗତ। ତ ଦେଖମା ଚାଲୁନ୍ ଆଜିର ଭିଡିଓ, କଳାସି ଯାତ୍ରାର କିଛି ଝଲକ ଦେଖମା। ତ ଇଟା ହଉଛେ ମେନ୍ ରୋଡ। ମେନ୍ ରୋଡରେ କେତେ ଲୋକ ଆନା ଜାନା ହଉଛନ୍, ଦେଖି ପାରୁଥିବେ। ତ ବ୍ରିଜ ଉପରୁ କିଛି ଝଲକ ଦେଖମା କଳାସି ଯାତ୍ରାର। ଇଟା ହଉଛେ ଚେରୁପାଲି କଳାସି ଯାତ୍ରା। ତ ଆଗରୁ ଏତେ ଭିଡ଼ ନାଇଁ ହଉଥାଇ, ଏବେ ବହୁତ ଭିଡ଼ ହଉଛନ୍। ଆଉ ବହୁତ ବର୍ଷ ଧରି କଳାସି ଯାତ୍ରାଟା ଇନ କରୁଛନ୍। ତ ଆଜି ଦେଖମା କଳାସି ଯାତ୍ରା ଚେରୁପାଲିର। ତ ଭିଡିଓ ସାଙ୍ଗେ ବନି ରହୁନ୍, ଫୁଲ୍ ୱାଚ୍ କରି କରି ଦେଖୁନ୍, ବିନା ସ୍କିପ୍ରେ ଦେଖୁନ୍। ଆଉ ଭିଡିଓ କେନ୍ତା ଲାଗ୍ବା କମେଣ୍ଟରେ କହେବେ। ଯେନ୍ ମାନେ ଚ୍ୟାନେଲରେ ନୂଆ ଆସିଯାଇଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ ଟିକେ କରିଦେବେ, ପାଖେ ଥିବା ଘଣ୍ଟି ବଟନ୍କେ କ୍ଲିକ୍ କରିବେ, ଅଲ୍କେ ସିଲେକ୍ଟ କରିବେ, ଯାହାଦ୍ୱାରା କି ମୁଇଁ ଯେକୌଣସି ବି ଭିଡିଓ ଅପଲୋଡ଼ କରମି, ସର୍ବପ୍ରଥମେ ଆପଣମାନେ ଦେଖିପାରବେ, ଆପଣମାନଙ୍କର ପାଖେ ପହଞ୍ଚି ପାରବା। ତେଣୁକରି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ଟିକେ କରିଦଉନ୍। ତ ଦେଖମା ଚାଲୁନ୍ ଆଜିର ଭିଡିଓ, କଳାସି ଯାତ୍ରା ଚେରୁପାଲିର। ତ ବାଇକ୍ ମାନେ ଦେଖୁନ୍ କେତେଟେ ରୋଡ ସାଇଡରେ ଅଛେ, ଆଉ ବାଇକ୍ ମାନେ ଦେଖିକିରି ଜାଣି ପାରୁଥିବେ କେତେ ଭିଡ଼ ହେଇଛନ୍ ଯେ। ଆଉ ଭିଡିଓ କେନ୍ତା ଲାଗଲା କମେଣ୍ଟରେ ସିଓର କହେବେ। ହଜବେଣ୍ଡ ଯାଇଛନ୍ ଇଟା ଆଉ ଭିଡିଓ ବନେଇକିରି ଆନିଛନ୍, ମୁଇଁ ତ ନାଇଁ ଯାଇ। ହଜବେଣ୍ଡ ଯେନ୍ଟା ବି ହେଇଛେ ଭିଡିଓ ବନେଇକିରି ଆନିଛନ୍, ଆଉ ବ୍ରିଜ ଉପରୁ ଏକା ଭିଡିଓ ବନେଇଛନ୍। ଆଉ ସନ୍ଧ୍ୟା ହେଇଯାଇଥିଲା ନ, ତ ଭିଡିଓ ଟିକେ ଭଲସେ ତାମାନେ କ୍ଲିୟର ନି ଦିଶବାର୍। ଆଉ ଫେର୍ ବି ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ତ ଇନର୍ କଲାସି ଯାତ୍ରାଟା କେନ୍ତା ହଉଛେ ଆପଣମାନେ ଦେଖୁନ୍। ଆଉ ଡଁଡ଼ ହଉଛେ ଆଉ ଦୁକାନ ବଜାର ମାନେ ବି ବହୁତ୍ ଲାଗିଛେ। ତ ଭିଡିଓ ଦେଖିଲେ ଆପଣମାନେ ଜାଣିପାରବେ। ଭିଡିଓକେ ଦେଖୁନ୍ ଆଉ ଏନ୍ଜୟ କରୁନ୍ ଆଉ କେନ୍ତା ଲାଗଲା କମେଣ୍ଟରେ ସିଓର ଦେବେ। ତ ଚାଲୁନ୍ ଭିଡିଓ ଦେଖମା।